ଏଟା ଚାଉଲ୍ ଆଉ ବିରି ବତୁରେଇଥିଲି, ତ ଏଟା ଗ୍ରାଇଣ୍ଡିଙ୍ଗ କରିଦେଇଛେଁ, ନୁନ୍ ଆଉ ସୋଡ଼ା ଟିକେ ଦେଇଦେଇଛେଁ। ତ ଇହାଦେ ଇଟଲି ବନାମି, ତ ତେଲ୍ ଟିକେ ଟିକେ ଦେଇ ଦେଉଛେଁ, ନାଇଁ ଲଟକିବା ବୋଲି। ତ ଏହାନି ଦେଇ ଦଉଛେଁ। ଦେଇଦେଲି ଦେଖୁନ୍। ଇହାଦେ ଢାପିଦେମି ଆଉ 10 ମିନିଟ୍ ଯାକ୍ ହେଇଦେମି। 10 ମିନିଟ୍ ଗଲା ପରେ ଦେଖ୍ମି, ହେଇଯାଇଛେ। ତ ଗରମ୍ ଅଛେ, ଥଣ୍ଡା ହେଲେ ହିଟାମି। ତ ଦେଖୁନ୍, ଥଣ୍ଡା ହେଇଗଲା। ତ ଏଇଟା ଖଟା ବନେଇଥିଲି, ଖଟା ଆଉ ଇଟିଲି। ଏଇଟା ଆମର୍ ସକାଲର୍ ନାସ୍ତା ଏ। ତ ହେଇଗଲା। ଆଉ ଏଇଟା ଆମର୍ କେ ଦେଖୁନ୍, ହନୁମାନ ମାନେ ଆସିଛନ୍। ଆଉ ଏନୁ ଅମୃତଭଣ୍ଡା ଫଲିଛେ, ତ ସେଟା ଖାଉଛନ୍ ଟୋଲି କରି। କେନ୍ତା ବସିକରି ଖାଉଛନ୍ ଯେ ଦେଖୁନ୍। ତ ଏଟା ତଲେ ଅଛେ। ତ ଏଟା ଅମୃତଭଣ୍ଡା ଗଛର ସେ ପତର୍ କେ ତୁଲିଛନ୍ ଆଉ ଏଟା ଖାଉଛେ। ପତର୍ ବି ନି ରହେବାର୍ ଦେଖୁନ୍, ହନୁମାନ ମାନେ ସବୁକେ ଖାଇ ଦଉଛନ୍। ଆଉ କେନ୍ତା ଖାଉଛି ଦେଖୁନ୍। ବିଚରା ଏକଲା ବସିକରି କେନ୍ତା ଖାଉଛେ। ଦେଖ, ଆଉ ଇନୁ ପଟେ ଏଟା ଅଛେ ଦେଖ, ଇଆଡ଼୍ ସିଆଡ଼୍ ଦେଖୁଛେ, କେନ୍ ଆଡ଼େ ଯାଏସି ବୋଲି ସେ ଭାବୁଛେ। ଆଗରେ ବି ଗଛ୍ ଅଛେ, ତ ସେ ଯାଏସି କି ନାଇଁ ଯାଏସି ବୋଲି ଭାବୁଛେ। ଆଉ ଦେଖୁନ୍ କେନ୍ତା ବସିଛେ। ଏପଟେ ଆସିଗଲା ଦେଖୁନ୍, ଆଉ ବି ଦୁଇ ପଟ ଆସବେ, ତ ସେନୁ ଅଟକି ଦେଇଛନ୍ ସେ ଦୁଇ ଜଣ। ତ ଦେଖୁନ୍, ଆସିଗଲେ, କେନ୍ତା ଚାଲୁଛନ୍ ଯେ ଦେଖୁନ୍। ଆଉ ଦେଖୁନ୍, ସେ ଦୁଇ ଜଣ ବି ଗଛ ଚଢୁଛନ୍। ଦେଖୁନ୍। ତ ଏବେ ଗଲା, ଏଟା ଗଛ ଚଢୁଛେ। ତ ମୋର୍ ଭିଡିଓ କେନ୍ତା ହେଇଛେ କମେଣ୍ଟ ବକ୍ସରେ କହେବେ, ଆଉ ଲାଇକ୍ ଟେ କରିଦେବେ, ସେୟାର କରିବେ, ସବସ୍କ୍ରାଇବ୍ ଟେ ବି କରିଦେବେ।